ହଁ ଭାଇ, ଟିକେ ମିଶେ। ପୁରା ଅସ୍ତ ହେଇଗଲେ ବଡ଼ ଗଛ କିଏ ନାଇଁ ଯିବା। ଆଉ ଯାହା ସାଇଡ୍ ରଖ। ପୂଜା ଲାଗି ରଖାଯାଏ। ହ୍ୟାଲୋ, ନମସ୍କାର, ନମସ୍କାର। ଏଇଟା ଆମର ଦୁଇଟା। ପ୍ରୋଗ୍ରାମଟେ ହଉଥିଲା, କବିତା ଆସନ, ଏଇଟା ପାଣିଗ୍ରାହୀ ନଥିଲା। ଖାଉ ତ। ହେନ୍ତା ପସନ୍ଦ ନାଇଁ ଯେ। ହଁ, ହଁ, କର, ଘରକେ ଆସ, ଗରମ ଲାଗୁଛି। ଟିକେ ଲାଗୁଛି। ମୁଇଁ ଦୀପାନ୍ବିତା ମହାଣା। ଆଉ ହଁ, କହୁନ୍ ମ୍ୟାଡ଼ାମ୍, ଆଜି ଆପଣଙ୍କର କାଣା ଇନ ପ୍ରୋଗ୍ରାମ ଥିଲା? ଆମେ ତ ପଖାଲ ଖାଇ ଆଇଛୁଁ ଇଟା। ପଖାଲ ଖାଇ ଆଇଛନ୍। ହଁ। ଆଉ କାଣା ଆଜି ବନ୍ଧୁ ମିଳନ କାଣା ଥିଲା? ହଁ, ଆମର ତ ବନ୍ଧୁ ମିଳନ ଥିଲା। ତାପରେ ସମସ୍ତେ ବଢ଼ିଆ କବିତା ଆସରଟେ ହେଲା, କବିତା ପଢ଼ଲୁ। ତାପରେ ସମସ୍ତେ ବସିକିରି ଏଇଟା ଖାଉଛୁ, ପଖାଲ ଖାଉଛୁ ସମସ୍ତେ ବସିକିରି ଆଉ। ବୋଇଲେ କେନ୍ତା ଲାଗୁଛେ ପଖାଲ ଖାଉଛେ? ବହୁତ ବଢ଼ିଆ ମାଛ ହେଇଛେ, ବିଭିନ୍ନ ପ୍ରକାରର କିସମ କିସମର ଭଜା ଅଛେ, ତାପରେ ଆଲୁ ଭର୍ତ୍ତା ଅଛେ, ପାତଲଘଣ୍ଟା, ବଡି ଚୁରା, ଚଟଚଟା ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣଙ୍କର ନାଁ? ଟେଷ୍ଟ ବି ଅଛେ। ଗୀତାଞ୍ଜଳି ମିଶ୍ର। କାଣା କହେବେ ମ୍ୟାଡ଼ାମ୍, ଆପଣଙ୍କର ଆଜି ପଖାଲ ଖାଇବାର ଉପରେ? ପଖାଲ ଖାଇବାକୁ ତ ଭଲ୍ ଲାଗୁଛେ। ଯେନ୍ ବନ୍ଧୁ ମିଳନଟା ବେଶୀ ଭଲ୍ ଲାଗଲା ରୁଷି ଜମାନାର। ଏ ଆୟୋଜିକା ଦୀପାନ୍ବିତା ମହାଣାକୁ ବହୁତ ବହୁତ ଧନ୍ୟବାଦ। ତାର ଆନ୍ତରିକତା ଲାଗି ଆମେ ସମସ୍ତେ ଆଜି ଏଟା ଗୋଟେ ବନ୍ଧୁ ମିଳନ ହେଇକରି ବହୁତ ସୁନ୍ଦର ମିଶଲୁ, କବିତା ପାଠ କଲୁ, ଏବେ ଖାଉଛୁ। ଆପଣ ଏଇଟା ଆମର ଏଇ ଭାବଟା ସବୁଦିନ ଥାଉ ବୋଲି ମୁଇଁ ଚାହୁଁଛି। Okay, thank you madam. ଆପଣଙ୍କର ନାଁ ମ୍ୟାଡ଼ାମ୍? ବୈଜୟନ୍ତୀ ସାହୁ, ବିନିକା। ହଁ ମ୍ୟାଡ଼ାମ୍, ଆପଣଙ୍କୁ ଆଜି ମାନେ ପଖାଲ ଯେନ୍ ଖାଉଛନ୍, କେନ୍ତା ଲାଗୁଛେ? ପଖାଲ ତ ବହୁତ ବଢ଼ିଆ ଲାଗୁଛେ। ଖରା ମାସ ଲାଗି ପଖାଲଟା ବହୁତ ବଢ଼ିଆ। ତ ପଖାଲଟା ତ ଗୁଟେ ବାହାନା। ଆଜି ଗୁଟେ ଆମର ରୁମକୁ ଜମାନା ଅଙ୍ଗରା ତରଫରୁ ଗୁଟେ ବନ୍ଧୁ ମିଲନ ଥିଲା, ଆର୍ ଯେନ୍ଟା କି ଆୟୋଜନ କରିଛନ୍ ଆମର ଦୀପାନ୍ବିତା ମହାନା ନାନୀ, ତ ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆପଣଙ୍କର ନାଁଟା? ଅରୁଣୀ ତ୍ରିପାଠୀ, ସେଲେଡି। ଧନ୍ୟବାଦ ଆପଣଙ୍କୁ ବି। କହୁନ୍ ଭାଇ, ଆଉ ଆଜି ମାନେ ପଖାଳ ଯେନ୍ ଖାଇବାଟା ଆପଣଙ୍କୁ କେନ୍ତା ଲାଗୁଛେ, ଆଉ ବନ୍ଧୁ ମିଳନଟା ଆଜି କରାହେଇଥିଲା, କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଆଉ ପଖାଳଟା ବି ବହୁତ ବଢ଼ିଆ ଟେଷ୍ଟି ଅଛି। ଜାଗାଟା ଏଇଟା ପାଣିଗ୍ରାହୀ ବିନିକା। ଆପଣଙ୍କ ନାଁଟା? ଦୀପକ କୁମାର ତ୍ରିପାଠୀ। ହଜବେଣ୍ଡ ଅରୁଣ ତ୍ରିପାଠୀ। କହୁନ୍ ସାର୍, ଆଉ ଆପଣ ଆଜି ଏଠିକି କାହିଁ ଆସିଛନ୍? ଆଜି ଆମର ଗୋଟେ ଅଙ୍ଗରା କୁଟୁମ୍ବର ସମାବେଶ ଥିଲା ବନ୍ଧୁ ମିଳନରେ। ଆଉ ସେଇ ହିସାବରେ ଆମେ ପଖାଳ ଦିବସ ପାଳନ କରୁ। ଆଉ ଏଇଟା ଚାଲିছে ପଖାଳ ଦିବସଟା। ଆମର ଭିତରେ ଗୋଟେ କେବେ ଭାଗ୍ୟ ହବା ଯେ ସମ୍ପୃକ୍ତ ହବା। ଖାଇବା ମଜା ଆସେ। ଆଉ ସବୁ ଆଜ୍ଞା। ମୁଇଁ ଆପଣଙ୍କୁ ଫୋନ କରମି, ଟିକେ ଉଠାବେ। ଆଜି ନାଇଁ ତ ଯେତେବେଳେ ଫୁରସତ ହେ, ଆପଣ କେତେବେଳେ ପୂଜା କରୁଛନ୍ତି, ଆଜି ସାଙ୍ଗେ ପୂଜା କରି ଯିବେ କେନ୍ତି? ଶ୍ରୀନାଥ ମେଳା। ଆପଣଙ୍କର ନାଁଟା ସାର୍? ରାମଗୋବିନ୍ଦ ମେହେର। ଆପଣ ବି ତ ଅଛନ୍, ଆପଣଙ୍କୁ ଟିକେ ମୁଇଁ ପଚରାମି, ଆଜିର ଯେନ୍ ଆପଣଙ୍କର ଇନ ବନ୍ଧୁ ମିଳନ ଥିଲା, ଆଉ ଇ ଉପରେ କାଣା କହେବେ ଆପଣ? ପଖାଳ ଦିବସ ଯାହା ବି ହଉ, ପଖାଳ ପାଇଲେ ପୁରା ଯାହା ବି ଭଲ ଲାଗେ। ଯିଏ କରିଛି, ତାକେ ମୁଇଁ ବହୁତ ବହୁତ ଧନ୍ୟବାଦ। ଆଉ ଇଏକୁ ଭଗବାନ ତାଙ୍କୁ କୋଟି ପରମାୟୁ ଦିଅନ୍ତୁ, ଆଉ ଥରେ ବି ଏନ୍ତା କରନ୍ତୁ। ଆଜକା ଗୁଟେ ଆମେ ସମସ୍ତେ ମିଶିକିରି ଆମର ଅଙ୍ଗରା କୁଟୁମ୍ବର ବନ୍ଧୁ ମିଳନଟେ କରିଥିଲୁ। ଆଉ ତାର ମୁଖ୍ୟ ଥିଲା ଯେ ଖରା ଦିନ ଯେହେତୁ ଆସିଛେ, ଚାଲ ପଖାଲ ଖାଏମା ବୋଲିକିରି। ଆଉ ସମସ୍ତେ ଗୁଟେ ଜାଗାରେ ଆମେ ଏକତ୍ରିତ ହେଲୁ। ଆଉ କବିତା ଆସରଟେ ବି ଆମର ହେଲା, ଆଉ ବହୁତ ବଢିଆ ଲାଗଲା। ସମସ୍ତେ କବିତା ଆସର ସରି ସାରିଲା ପରେ ଆମେ ଆସିକିରି ସମସ୍ତେ ପଖାଲ ଖାଇଲୁ, ଆଉ ବହୁତ ହିଁ ବଢିଆ ଲାଗୁଥିଲା, ବହୁତ ଟେଷ୍ଟି ଖାନା ଥିଲା। ଯେହେତୁ ଇଟା ଆମର ଇ ପାଣିଗ୍ରାହୀ ହୋଟେଲର ପଖାଲ ଖାନାଟା ବଢିଆ ବୋଲିକିରି ଶୁନଲୁ, ଆମେ ଇନକେ ଆସିଛୁ ଇଟା। ତମେ ଆମର ଆଜ୍ଞା ପାଣିଗ୍ରାହୀ ଆଜ୍ଞାଙ୍କୁ, ଯେ କି ଆମର ଇ ହୋଟେଲର ଓନର ଆନ୍, ତାଙ୍କୁ କିଛି ପଚରାମା। ହୋଟେଲ ବାବଦରେ ଆପଣଙ୍କର ଯେନ୍ ଗ୍ରାହକ ମାନେ ଆଏସନ୍ କେନ୍ତା, ତ ଆପଣଙ୍କର ସେ ସବୁ ବିଷୟରେ ଟିକେ ଆପଣ କହୁନ୍। ହଁ। ଆମର୍ ପାଣିଗ୍ରାହୀ ହୋଟେଲ ଆମର୍ NEC ସାମନାରେ ଜଷ୍ଟ ଅଛେ। ଆମର୍ ବିନକା ଆମ ସୁନ୍ଦର ଆଗାଡ଼େ ଆମର୍ ପାଣିଗ୍ରାହୀ ହୋଟେଲ ଅଛେ। ଲୋକେସନ ହେଲା। ଆର୍ ଆମର୍ ବନି, ତମର୍ ନାଁ କାଣା? ଦୀପାନିଧି ମାହାଣା। ମାହାଣା ଆମର୍ ରେଗୁଲାର ଗ୍ରାହକ, ସେ ବିଜୁଳି ସବୁଦିନ ନଉଛନ୍ ଆମର୍ ଇନ ହୋଟେଲରୁ। ଆର୍ ସେ ତାକର୍ ବନ୍ଧୁ ମାନେ ଆଜି ଡାକିକିରି ଆଜି ସମସ୍ତଙ୍କୁ ତାଙ୍କର ଗୁଟେ ଆସର କରିଥିଲେ। ଆମର୍ ହୋଟେଲର ପଖାଲ ତାକୁ ଭଲ୍ ଲାଗ୍ସି ଡେଲି। ସେଥିର୍ଲାଗି ବନ୍ଧୁ ଆସନ୍, ବନ୍ଧୁ ମିଳନଟେ କରିକିରି ଆଜି ପଖାଲି ଖାଇଥିଲେ। ଆଉ ତାକୁ ଏତ୍କି ଭଲ୍ ଲାଗଲା ଯେ ଆଜି ଫେନ୍ ଆଜି ତାକର୍ ବନ୍ଧୁ ମିଳନ କରିକିରି ଖାଇଛନ୍ ଆଜି। କାଣା କହେବେ ଯେ ଆପଣଙ୍କର ହୋଟେଲର ସବୁଥିରୁ ମାନେ ପ୍ରିୟ ଜିନିଷ ପଖାଲ, ଯେନ୍ଟା କି ମୋର୍ ସାଙ୍ଗମାନେ ବହୁତ ଖୁସିରେ ଆସିଥିଲେ, ସେଲେଡିରୁ ଆସିଥିଲେ, ତାପରେ ଆମର ନା, ପଖାଲ ତ ନୋ ଡାଉଟ ଆମରଟା ତ ଭଲ୍ ହେ। ଖରା ଦିନର ଆଇଟମରେ ଏତେ ସୁନ୍ଦର ସୁନ୍ଦର ଜିନିଷଟା ଯେନ୍ ବନଉଛନ୍, ତ ଆଗ୍ରହର ସହିତ ସବୁ ଗ୍ରାହକ ମାନେ ନିଶ୍ଚିତ ଭାବରେ ଖାଉଥିବେ। ପଖାଲ ତ ବହୁତ ବଢିଆ, ବହୁତ ଦିନ ଆମର ପାଣିଗ୍ରାହୀ ହୋଟେଲଟା ବହୁତ ଦିନର ହୋଟେଲ ହେ, ବହୁତ ପୁରୁଣା ବିନକାର ହେ। ପାଣର ହୋଟେଲଟା କମ ସେ କମ 40 ବରଷ ହେଇଗଲାନ। ପଖାଲଟା ମୂଳ ଦିନୁ ଫେମସ ଆମର ଅଛେ। ହେଲା। ଆଜ୍ଞା। ମୁଁ ଚକ୍ରଧର ପାଣିଗ୍ରାହୀ, ପାଣିଗ୍ରାହୀ ହୋଟେଲର ମାଲିକ। ଆପଣଙ୍କର ମୋବାଇଲ ନମ୍ବର? 9937688379। ବିନକା। ମେନ୍ ରୋଡ ନା? Main road. Order ବି ଦେସନ୍। ଅର୍ଡର ବି। ଅର୍ଡର ବି, ପାର୍ଟି ଫାର୍ଟି ସବୁ କି ଯେନ୍ ବିହାଘର ହଉ, ବ୍ରତଘର ହଉ, ଆମର ବିଭିନ୍ନ କବିତା ଆସର ଯେନ୍ ହେଲା, ଆମେ ଅର୍ଡର ଦେଲେ ଆମେ ଯାଇକିରି ସେନେ ସର୍ଭିସ ଦଉଛୁ। ପଖାଲ ଖାଇ ଖାଇ ଆଜି ବନ୍ଧୁ ମିଳନ କଲୁ ଆଜି। ଆଉ ଇ ବନ୍ଧୁ ମିଳନରେ ଆମର ଗୀତା ନାନୀ ଥିଲେ, ବସନ୍ତୀ ମ୍ୟାଡମ ଥିଲେ, ତା ସାଙ୍ଗେ ଆହୁରି ବି ଶାଶ୍ୱତ ଦାଦା ଥିଲେ। ଆଉ ଏଥିରେ ବହୁତ ସୁନ୍ଦର ଗେଟ୍ ଟୁଗେଦର ବି କଲୁ, ପଖାଲ ଖାଇକରି ଏନ୍ଜୟ କଲୁ। ତ ନିଶ୍ଚିତ ଭାବରେ ମୁଇଁ କହେମି ସମସ୍ତଙ୍କୁ ଯେ ଆପଣ ଆସୁନ୍, ମେନ୍ ରୋଡରେ NEC ସାମନାରେ ପାଣିଗ୍ରାହୀ ହୋଟେଲ ଅଛେ, ଚକ୍ର ଦାଦା, ତାଙ୍କୁ ବି ଦାଦା ମାନ୍ୟ କରସି। ତ ଦାଦା ତାଙ୍କର ହୋଟେଲ ଆସିକରି ପଖାଲ ଖାଇକରି ଦେଖୁନ୍, ତାପରେ ଆପଣ ମାନେ କହେବେ। ଧନ୍ୟବାଦ।